ମୁଇଁ ହର୍ଷ ବେହେରା, ପଶ୍ଚିମା ନ୍ୟୁଜ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ ଆର୍ ଖୁଲା ହୁରୁଦନୁ କୁରୁତ୍ କୁରୁତ୍। ଆମର ଚ୍ୟାନେଲ୍ ନ୍ୟୁଜ୍ ସାଙ୍ଗେ କଳା, ସାହିତ୍ୟ, ସଂସ୍କୃତିର ଗୁଟେ ଉଲଗୁଲା ନାଇଁ, ଇଥୁନ୍ ନିରୋଳାର ଫଟିକ୍ ନ୍ୟୁଜ୍ ପାଇବେ। ବରଗଡ଼ ଜିଲ୍ଲା ବରପାଲି ବ୍ଲକ ଟିଙ୍ଗିପାଲି ଫାର୍ମାସିଷ୍ଟ କଲେଜ ଠାନେ ଇଗଲର ଝଡ଼ ରାଜୀବ ଲୋଚନ ହୋତା ଏଜୁକେସନ୍ ନ୍ୟାସନାଲ୍ ଟ୍ରଷ୍ଟ ତରଫୁଁ ନୂଆଖାଇ ଭେଟ୍‌ଘାଟ କଲେଜର ପ୍ରିନ୍ସିପାଲ ଡକ୍ଟର ଅର୍ଣ୍ଣବାଦିତ୍ୟ ମହାନ୍ତିଙ୍କର ସଂଯୋଜନା ଆରୁ ମଙ୍ଗୁଆଲ ହିମାଂଶୁ ମୋହନ ଦେଓଙ୍କର ମଙ୍ଗଧରା ଅନୁସାରେ ଧୁମଧାମରେ ପାଳନ କରାଯାଇଛି। ପହେଲା ମା ସମଲେଇ ଆରୁ ଦେବଦୁରାନ ହୋତାଙ୍କର ଷ୍ଟାଚୁରେ ଦୀପ୍ ଜାଲି ଫୁଲମାଲ ଦେଇ ସଭା କାର୍ଯ୍ୟ ମୂଲ କରାଯାଇଛି। ମୁଖିଆ କୁନୁଆ ଭାବେ ଦି ଗ୍ରେଟ୍ ଓଡ଼ିଶା ପଲିଟିକାଲ ସର୍କସର ଅନେକ ଥର ଜଜ୍ ହେଇଥିବାର ରସରାଜ ଅଚ୍ୟୁତାନନ୍ଦ ପୁରୋହିତ, ସମ୍ମାନିତ କୁନୁଆ ଭାବେ ମ୍ୟାଡ୍ ପେନ୍ ପବନକେ ନେଇକରି ଉଲଗୁଲାନ ଗୀତ୍ ଗାଉ ଅଜିତ ପାଣିଗ୍ରାହୀ ଆରୁ କଲେଜର ଚେୟାରମ୍ୟାନ୍ ନରେନ୍ଦ୍ର କୁମାର ହୋତା ଯୋଗ ଦେଇ ନୂଆଖାଇ ପରମ୍ପରା ଆରୁ ସଂସ୍କୃତି କହେବାର୍ ସାଙ୍ଗେ ଶ୍ରୀ ପୁରୋହିତଙ୍କର ବ୍ୟଙ୍ଗ ଆକ୍ଷେପ କବିତା ସମକୁ ସୁଧରାବାର ଗୁଟେ ଧର୍ସା ଦେଖେଇଥିଲା। କଲେଜର ବାଟ୍ ଦେଖାଉ ଡକ୍ଟର ରଞ୍ଜନ କୁମାର ସାହୁ ଚିହ୍ନାର ଜନାର କରିଥିବାର ବେଲେ ନାଚ୍ ଗୀତ୍‌କେ ସଂଯୋଜନା କରିଥିଲେ ଶ୍ରୀମନ୍ତ ଦାସ। ଗର୍ବିତ, ଉତ୍ସାହିତ, କାହିଁକି ନା ଆଜି ଆମ ଗହଣରେ ଦୁଇ ଜଣ ମହାନ ବ୍ୟକ୍ତିତ୍ୱ, ଯିଏକି ଜଣେ ହାସ୍ୟକବି ସମ୍ମାନନୀୟ ଶ୍ରୀଯୁକ୍ତ ଭାଇ, ମୋର୍ ସେ ସାଙ୍ଗ ଆର୍ ବରପାଲିର ସେ ରିଲେଟେଡ୍ ଆନସିଷ୍ଟର, ସେ ସାନ ବେଲୁ ଇନୁ କନେକ୍ଟ। ଆର୍ ଆମର ଇ ପାଖର ଆମର ଭକ୍ତିର ବଲାଙ୍ଗୀରରେ ରହେସନ୍, ପୋଷ୍ଟାଲ ଡିଭିଜନରେ କାମ କରିକରି ରିଟାୟାର୍ଡ ହେଲେନ। ଆର୍ ଆମର ସାଙ୍ଗେ ଆମର ଭାଇଟେ ଅଛେ ପାଖର, ବିଜେପୁର ପାଖରେ, ଅଜିତ ପାଣିଗ୍ରାହୀ। ମୁଇଁ ତାକର ବିଷୟରେ ବେଶୀ କିଛି ନାଇଁ କହେ, ସେମାନେ କାଣା ଆପଣ ନିଜେ ଜାଣିବେ। ମୁଇଁ କହବାର୍ ଲାଗି ଗଲେ ଏଇଟା ଗୋଟେ ସାମାଜିକ ଆନ୍ଦୋଳନ ବି ହେ। ବିଭିନ୍ନ ରାଜ୍ୟରେ ବିଭିନ୍ନ ପ୍ରକାର ନୂଆ ଶସ୍ୟ ମାଙ୍କୁ ଅର୍ପଣ କରାଯାଉଛେ। ଆମେ ହେନ୍ତା ପଶ୍ଚିମ ଓଡ଼ିଶାରେ ଆମର ନିଜର ନିଜର ଇଷ୍ଟଦେବୀମାନଙ୍କୁ ଆମେ ନୂଆ ଶସ୍ୟ ଅର୍ପଣ କରିକିରି ଆମେ ନୂଆ ଖାଇସୁଁ। ମୁଇଁ ଅଧିକା ଫାର୍ମାସୀ କଲେଜକେ ପରେ ଯାଉଛେଁ ମୁଇଁ। ଭାବ, ଆର୍ ଫାର୍ମାସୀ କଲେଜ ଠିକ୍ ଜାନିତା, ଉଷୋ ନାଇଁନ ଅଭାବ। ଯେନ୍ତା ହେଇ ନରେନ୍ଦ୍ର ହୋତା ଆଜ୍ଞାକୁ ଯେନ୍ତା କହେଲି, ମୋର୍ ଦାନ୍ତ ଦୁଖାବାର କଥା, ସାଙ୍ଗେ ସାଙ୍ଗେ ବଏଲେ ଉଷୋର୍ ଲାଗି ନାଇଁ ହ ଜହ ଅଥା। ଏ ଦେ ବାବୁ, ମୁଇଁ ଦଉଛେଁ, ଜିରୋଡଲ୍ ଗୁଟେ ନେ, ଜିରୋଡଲ୍ SP ବୋଧେ, ଜିରୋଡଲ୍ SP ଗୁଟେ ନେ। ପ୍ରିନ୍ସିପାଲ ବଏଲେ, ହଏ ରେ ବକ୍ତା, ତୁଇ ଜଲଦି ଜଲଦି ଖାଇଦେ ବାକି। ମୋର୍ ହାତକେ ସୁନ୍ଦର ବଲା, ଜହ ସିଟି ତାଲି ମାରି ବସଲେନ, ଜଲଦି ଜଲଦି ବଲା। ଆକ୍ଚୁଆଲି ନାଇଁ ମିଲବା। କିନ୍ତୁ ଆମର୍ ଭିତରେ ଅଛେ। ଆମେ ଯଦି ମସ୍ତରେ ଯଦି ଏତେ ଖୁସ୍ ଅନ୍ତତଃ କିଛି ସମୟ ଲାଗି ରହିପାରମା, ଆର୍ ସେ ଖୁସି ଯଦି ମୋର୍ ଲାଗି ହେଇପାରୁଛେ ବଏଲେ ମୁଁ ତ ଆହୁରି ଖୁସି ହେମି। ବଏଲେ ସେଥିର୍ ଲାଗି ଖୁସ୍ ବି ରହେମା, ମସ୍ତରେ ଶୁନମା। ଆପଣ ଜାଣିଛୁ, ଆଜି ରାଜୀବ ଲୋଚନ ହୋତା ଏଜୁକେସନାଲ ଟ୍ରଷ୍ଟ, ଫାର୍ମାସୀ କଲେଜ, ବରପାଲି, ଯେନ୍ ନୂଆଖାଇ ଭେଟଘାଟଟା ମନଉଛେ, ସେଥିର୍ଲାଗି ପ୍ରଥମରେ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ କୃତଜ୍ଞତା ଜଣାମି। ମୁଇଁ କୃତଜ୍ଞତା ଜଣାମି ଆପଣଙ୍କର ସମସ୍ତ ମ୍ୟାନେଜମେଣ୍ଟ। ପୁରୁଣା ଗୀତଟେ ମନେ ପକାଲେ, ନୂଆଖାଇ ନାଇଁ ଯାଉ କେଁ ସ୍ୱର୍ଗର ତରା, ତୋର୍ ସାଙ୍ଗେ ମୁଇଁ ନାଇଁ ଯାଏ ରେ କେରୁଆ ଟୁରା। ଆଗରୁ ନାଚ୍ ତାମସା ହେଲେ ଇଟା ଫାରସ୍ ବାହାରୁଥିଲେ ଦେଓ ଆଜ୍ଞା, ଦୁଇ ଜଣ ବାହାରବେ ଆଉ ସେମାନେ ଇଣ୍ଟରାକ୍ଟ କରନ୍ ତାଙ୍କର ଭିତରେ। ଆରେ ତାର କି ଜାଗିଣି ବାଜଲା ବଜା, ନାତି କହେଲା କହ ତ ଅଜା, ତିହାର ଭିତରେ କିଏ ରଜା? ଆରେ ଜଙ୍ଗଲ ସୁନ୍ଦର ନାତି, ଜଙ୍ଗଲ ସୁନ୍ଦର ହାତୀ, ଆରେ ଅଜା ସୁନ୍ଦର ନାତି, ଶୁଣୁଥା କାନ ଦେଇ, ଆରେ ତିହାର ଭିତରେ ରଜା ତିହାରରେ, ଇଟା ଆମର ନୂଆଖାଇ, ଆରେ ଆମର ନୂଆଖାଇ, ଆମର ନୂଆଖାଇ। ଅନେକ ତିହାର ବାହାର ଅଛେ, ହେଲେ ସବୁ ତିହାର ଭିତରେ ଯଦି ଆମେ ଦେଖମା, ଆମର ରଜା ତିହାର ହଉଛେ, ଆମର ସିଘା ତିହାର ହଉଛେ ଆମର ନୂଆଖାଇ ପରବ। ଆଜି ସେଇ ସିଘା ତିହାର ଉପଲକ୍ଷେ ଆମେ ସମସ୍ତେ ଏକତ୍ରିତ ହେଇଛୁଁ। ଦେଖୁନ୍, ମରଣ ପାସ୍କେ ପଲେଇ ଆଇଲି, ଜୀବନ ଖୁଜି ଖୁଜି, ଏଡ଼କି ଭକୁଆ ଜୀବନ କାଣା ନାଇଁ ପାରଲି ବୁଝି। ଆରେ ଜନମ ଆର୍ ମରଣ ଭିତରେ ମଝି ରହେଲା କେତେ, ହେଟା ଏକା ଜୀବନ ବୋଲି କିଏ ବୁଝାବା ତୋତେ, କିଏ ବୁଝାବା ତୋତେ, କିଏ ବୁଝାବା ତୋତେ? ହେଲେ ଇନୁ ଯଦି ଲୋକ୍ ମୁଚଲାଥି ପଏସା ନେତେ, ଯେତେ କୁଡ଼କୁଡ଼ି ହଉଛନ୍, ସତେ ଆର୍ କେତେ କୁଡ଼କୁଡ଼ି ନାଇଁ ହେତେ, କେତେ କୁଡ଼କୁଡ଼ି ନାଇଁ ହେତେ, କେତେ କୁଡ଼କୁଡ଼ି ନାଇଁ ହେତେ। ଆମେ ସମସ୍ତେ ଆଇଛୁଁ, ଇ ସଂସାରକେ ଆଇଛୁଁ, ଖାଲି ହାତ ଆଇଛୁଁ, ଖାଲି ହାତ ଯିମା। ଯଦି ମରଲା ବେଲେ ଆମର ଯଦି ନେବାର କିଛି ପ୍ରୋଭିଜନ ଥିତା, ଆମେ ସେଚ୍ ମୁଚଲା ସବୁ ପଏସା ଭର୍ତ୍ତି କରି ବି ନେବାର ଲାଗି ନାଇଁ ପଛାତା। କିନ୍ତୁ ଇ ଯେନ୍ ଭାବର ଆଜି ଗୁଟେ ପରବ, ଯେନ୍ ଭାବରେ ଆମେ ଯେନ୍ ଆଜି ସମସ୍ତେ ଯୁଡ଼ି ହେଇଛୁଁ, ଏନ୍ତା ଭାବ ସବୁଦିନେ ଆପଣମାନଙ୍କର ନେ ଥାଉ, ଆର୍ ସମସ୍ତେ ଭାବେ ଯୁଡ଼ି ହେଇଥାଉଁ। ଇଥର ମୁଁ ନ୍ୟୁଜ୍18ରେ ମୁଁ ଗୁଟେ କାର୍ଯ୍ୟକ୍ରମ କରିଥିଲି ନୂଆଖାଇକେ ନେଇକିରି। ମୁଁ ସେଥିର୍ ବି କିଛି କହେମି, ଆଉ କିଛି କବିତା କହେମି। ଆପଣଙ୍କୁ ଭଲ୍ ଲାଗବାର ତକ୍ ଶୁନବେ, ଭଲ୍ ନାଇଁ ଲାଗଲେ ଆପଣ ଆରାମରେ କହିଦେବେ। କିଏ ନାଇଁ ଜାନି କହ, ଫେର୍ ବି କିଛୁ ପାଇଲେ ନୂଆରେ ମନ୍ ହେସି କହ କହ। ନୂଆ ଜାଗାକେ ଯିବାର୍କେ ବୁଲି କିଏ ବଲସି ନାଇଁ, ପିଲାର୍ ମନ୍ଟା ଉତ୍କି ଯାଏସି ପାଇଲେ ନୂଆ ବହି। ନୂଆ କଥାଟେ ଶୁନତି ବୋଲି ଇ କାନ୍ଟା ଥିସି ଟାକି, ନୂଆ କଥାଟେ ଦେଖତି ବୋଲି ଜୁହି ଥିସି ଆଖି। ନୂଆ ନୂଆ ବନ୍ଧୁ ଆଇଲେ ଗୁର୍ଦୁ ଗହ ଗହ, କେତେ ଦେଖବୁ ଗହଲ ଚହଲରେ ଘରକେ ଢୁକଲେ ନୂଆ ବହ, ଆର୍ କେତେ ଦେଖବୁ ଅଣ୍ଟା ମଲକା ପିନ୍ଧଲେ ନୂଆ ଶାଢ଼ୀ। ଯଦି ନୂଆ ଶାଢ଼ୀଟେ ପିନ୍ଧିଥିବେ, ମାନେ କିଏ ନାଇଁ ଦେଖିଲେ ବି ଅଣ୍ଟାକେ ଏନ୍ତା କରିଦେବେ, ମାନେ ମୁଇଁ ନୂଆ ଶାଢ଼ୀଟେ ପିନ୍ଧିଛେ। ସେ ଜବ୍ ତକ୍ ନାଇଁ ପଚରାବା, ଏ ନାନୀ, କେନ୍ନୁ ଘିନଲୁ, କେତେ ଟଙ୍କା ଦେଲୁ, କେନ୍ ଦୁକାନେ ମିଲୁଛେ, ନୂଆ ଡିଜାଇନଟେ, ନାଇଁ ଜାନବାର ତକ୍ ଅଣ୍ଟା ମଲକା। ଆରେ କେତେ ଦେଖବୁ ଅଣ୍ଟା ମଲକା ଘିନଲେ ନୂଆ ଶାଢ଼ୀ, ଆର୍ ସକାଲ ପାଇଲେ ରେତା ପୁଛାରେ ଦେଖ ତ ଘିନଲେ ନୂଆ ଗାଡ଼ି। ନୂଆ ଗାଡ଼ିଟେ ଯଦି ଘିନିଥିବେ କି ନି, ସେ ପହେଲା ମାସେ ତ ସକାଲ ପାଇଲେ ପହେଲା ଗାମଛାଟେ ଆନିକି ପହେଲା ପୁଛଲେ ଯାଇଛନ୍। ଚୁଲା ହେଇଗଲେ ଆର୍ ପୁଛା ପୁଛି ନାଇଁ। ସକାଲ ପାଇଲେ ରେତା ପୁଛା ଘିନଲେ ନୂଆ ଗାଡ଼ି, ସମକିରର୍ ମନ ଦେଖବେ। ନୂଆ ପେଣ୍ଟ କୁର୍ତ୍ତା ପିନ୍ଧଲେ ବଦଲି ଯାଏସି ଠାନି, ଜୁହ୍ନାକେ କାହାର ମନକେ ନାଇଁ ରେ, ସଭେ ନୂଆ ପକାତେ ଘିନି। ହେଲେ ସବୁ ଜିନିଷ ଜୁହ୍ନା ହେସି, ଇନେ ଗୁଟେ ଜିନିଷ ନାଇଁ। ସବୁ ଜିନିଷ ଜୁହ୍ନା ହେସି, ଇନେ ଗୁଟେ ଜିନିଷ ନାଇଁ। ଆରେ ଯେଭେ ଦେଖବୁ ନୂଆ ଜର ଜରରେ, ଆମର ନୂଆଖାଇ, ଆମର ନୂଆଖାଇ, ଆମର ନୂଆଖାଇ। और हम कुछ ना हो तो सही, तजुर्बे तो नया होगा, तजुर्बे तो नया होगा। ଆମେ କିଛି ଡରବାର ନାଇଁନ, ଆଗେ କାଣା ହେବା ଆମକୁ କିଛି ଭାବବାର ନାଇଁନ। ଆମର କାମ ହଉଛେ ଆଗକେ ଯିବାରଟା। ଯାହା ବି ହଉ, କିଛି ବି ନାଇଁ ହେଲେ ଗୁଟେ ନୂଆ ଏକ୍ସପେରିଏନ୍ସଟେ ତ ହେବା, ନୂଆ ଗୁଟେ ଅଭିଜ୍ଞତାଟେ ହେବା। ଆସୁନ୍, ଆମେ ସମସ୍ତେ ଯେନ୍ ପଢ଼ାର ରାସ୍ତାରେ ଅଛୁଁ, ସମସ୍ତେ ଆଗକେ ଆଗକେ ଆମେ ନିହାତି ଭାବେ ଯିମୁ। इंसान को कभी भी हिम्मत नहीं हारना चाहिए। ଆମେ ଯଦି ଏନୁ ହିମ୍ମତ ହାରିଦେମା, ଆମର ଆଗକେ ଯିବାର ଆର୍ ନାଇଁନ ରାସ୍ତା। ଆମେ ସେଥିର୍ ଲାଗି इंसान को कभी हिम्मत नहीं हारना चाहिए, क्योंकि पहाड़ों से निकली हुई नदी आज तक रास्ते में किसी से नहीं पूछा, समंदर कितना दूर है, समंदर कितना दूर है। ନଏଦର କାମ ସବୁବେଲେ ବୁହି ଯିବା। କେଭେ ରାସ୍ତାରେ କାହାକେ ପଚରେଇଛେ, ସମୁଦ୍ର ଆର୍ କେତେ ବାଟ ଅଛେ ବୋଲିକିରି? ସେବେ କାହାକେ ନାଇଁ ପଚରେ। ଆମର ଲକ୍ଷ୍ୟ ଆମେ ନିହାତି ଭାବେ ପୂରଣ କର୍ମା। ଆମେ ପଢ଼ବାର୍ ଲାଗି ଆସିଛୁ, ଆମେ ଭଲ୍ ପଢ଼ମା, ଆମେ ସୋସାଇଟିର୍ ଲାଗି ଗୁଟେ ଏସେଟ୍ ହେଇକିରି ରହେମା। ବହୁତ ଖୁସି। ତାଲି ପହେଲା, ବଢ଼ିଆ ତାଲି। ଆପଣମାନେ, 12 ବଜେ ରାତି ଦେଖି ଦୋକାନୀ ଲଟକା ଚିଟକା ହଉଥିଲେ ପେଣ୍ଟ ଆର୍ ଧୁତି, ହଉଥିଲେ ପେଣ୍ଟ ଆର୍ ଧୁତି, ହଉଥିଲେ ପେଣ୍ଟ ଆର୍ ଧୁତି। ବଡ଼ ପେଣ୍ଟ ଆର୍ ଧୁତି ବଡ଼ା ଜୋରଦାର ମାଡ଼ ଲାଗୁଥିଲେ। ଏନ୍ତା ମାଡ଼ ଲାଗୁଥିଲେ, ଦେଖି ପକାନି ଲଟକା ଚିଟକା ହଉଥିଲେ ପେଣ୍ଟ ଆର୍ ଧୁତି। ପେଣ୍ଟ ବୋଲୁଥିଲା ମୁଇଁ ବଡ଼ ବୋଲି, ସେନେ ଧୁତି ବୋଲୁଥିଲା ମୁଇଁ। ଆରେ ଇ ଦୁହି ଲୋକର ମାଡ଼ ଗାଲି ଦେଖି ମୋର୍ ଛୁଆ ବି କରିଦେଲା ସି, ଛୁଆ ବି କରିଦେଲା ସି। ଧୁତି ବୋଲୁଥିଲା ମୁଇଁ, ଇ ଦୁହି ଲୋକର ମାଡ଼ ଗାଲି ଦେଖି ଛୁଆ ବି କରିଦେଲା ସି। ପେଣ୍ଟ ବୋଲୁଥିଲା, ଜର୍ଜ ବୁଶ ବି ପିନ୍ଧୁଛେ, ପୁଟିନ ପିନ୍ଧୁଛେ, ଆର୍ ବି ପିନ୍ଧୁଛେ ଟୋନି। ଆରେ ଦୁନିଆର ଯେତ୍କି ହିରୋ ହିରୋଇନ ମତେ ପିନ୍ଧୁଛନ୍ ରେ, ନାଇଁ ପାରୁ ତୁଇ ଗନି, ନାଇଁ ପାରୁ ତୁଇ ଗନି, ନାଇଁ ପାରୁ ତୁଇ ଗନି। ଗୁଟେ ଟାଇମରେ ଆମର ଯେନ୍ଟା ସବୁଥିରୁ ଡେଭଲପ କଣ୍ଟ୍ରି ବୋଲସୁଁ, ସେନେ ତିନିଟା ପ୍ରେସିଡେଣ୍ଟ ଥିଲେ। ଇଂଲଣ୍ଡରେ ଟୋନି ବ୍ଲେୟାର ଥିଲା, ରଷିଆରେ ଭ୍ଲାଡିମିର ପୁଟିନ ଥିଲା, ଆମେରିକାରେ ଜର୍ଜ ବୁଶ ଥିଲା। ବ୍ୟାଣ୍ଡ ବୋଲୁଥିଲା, ମତେ ଜର୍ଜ ବୁଶ ପିନ୍ଧୁଛେ, ପୁଟିନ ପିନ୍ଧୁଛେ, ଟୋନି ବ୍ଲେୟାର ପିନ୍ଧୁଛେ। ଆରେ ବୁଶ ବି ପିନ୍ଧୁଛେ, ପୁଟିନ ପିନ୍ଧୁଛେ, ଆର୍ ବି ପିନ୍ଧୁଛେ ଟୋନି। ଦୁନିଆର ଯେତ୍କି ହିରୋ ହିରୋଇନ ମତେ ପିନ୍ଧୁଛନ୍, ନାଇଁ ପାରୁ ତୁଇ ଗନି। ଖସରି ବସ ତୁଇ ଖୋରଲୋ ଧୁତିରେ, ଅଲଗେ ଟିକେ ରହ। କାହିଁ ଠିଂ ଠିଂ, କାହିଁ ଠନ୍ ଠନ୍, ତୁଇ ରୁବାବ ନାଇଁ ଦେଖା ଜହ। ଆରେ ଝିଟକାକେ ଯଦି ଚେରେ ବଲବୁ, ତୁଇ ଚିଲ୍‌କେ ବଲବୁ କାଣା? ଆର୍ ଡୁବକି ବନ୍ଧଲିକେ ସମୁଦ୍ର ବଏଲେ ରେ, ଲୋକ୍ ବଲବେ ତତେ କଣା, ଲୋକ୍ ବଲବେ ତତେ କଣା, ଲୋକ୍ ବଲବେ ତତେ କଣା? ବୁଢ଼ାର ଗାମଛାର ମାଡ଼େ ଇଂରେଜ ପଲାଲେ ଡରି, ଆର୍ ଗାନ୍ଧୀ ବୁଢ଼ା ଯଦି ଧୁତି ପିନ୍ଧିକିରି ଖଦିଆ ମାରିଥିତା, ଇଂରେଜମାନେ ତ ଡରେ ଯାଇଥିତେ ମରି, ଆରେ ଡରେ ଯାଇଥିତେ ମରି, ଆରେ ଡରେ ଯାଇଥିତେ ମରି। ଆମର ବି ସମକିରର ମୁଇଁ ସାଥୀ, କୁନୁଆ ଯିବାର আগর ଦିନୁ ଲୋକ୍ ଛଡ଼ଉଥିଲେ ଧୁତି, ଧୁତିର ସାଙ୍ଗେ ଗୟଲ ଗେଞ୍ଜି, ତଉଲି ଗାମଛା ଖଣ୍ଡେ, ବାଲ୍ ଟାନିକରି ମାରି ଦେଉଥିଲେ ଖଇରିଆ ମିଠା ବିଡ଼େ। ଆଗରୁ କୁନୁଆ ଗଲେ ଗୁଟେ ଧୁତି ପିନ୍ଧବେ। ଆତ୍ମା ଆତ୍ମା ପରମାତ୍ମା ଗୁରୁ ପରମ ଗୁରୁ ପରମ ସୁଖ ଧୁତି ପିନ୍ଧୁଥିଲେ, ଲୋକ୍ ବାଟ୍ ବି ଛାଡ଼ି ଦଉଥିଲେ ଦୁରୁ। ଇ ସଂସାରକେ ସଭେ ଆଇଛୁଁ ହାତ କରି କରି ମେଲା, ଇ ହାତ ମେଲା କରି ସଭେ ଚାଲିଯିମା। ଦେଖ ସଂସାରର ଲୀଲା, ଇ ପ୍ରାଣୀ ଇ ସଂସାରକେ ଯେଭେ ଯାଏସି ଛାଡ଼ି, ତୋର ପେଣ୍ଟ ସାଲୱାର କିଏ ଢାପସି ରେ? ଢାପସନ୍ ଧୁତି ନି ହେଲେ ଶାଢ଼ୀ, ଧୁତି ନି ହେଲେ ଶାଢ଼ୀ। ଗଅଁରାଟେ କଲା, ଆର୍ ଘିଚଲା, ତାହାକେ ଘିଚବାର୍ ଲାଗି ଗଲା। ଯେ ସେ ଲୋକକେ ବଏଲା, ମୁଇଁ ଘିଚମି ବାବୁ, କିନ୍ତୁ ମୁଇଁ ଗୁଟେ କବିଟେ, କବିତା ଗୁଟେ ଦୁଇଟା ଶୁନଲେ ଘିଚମି ବଏଲା। ଆଚ୍ଛା, ସେ ଲୋକ ତ କୁଆଁଥି ପଡ଼ିଛେ, ଇ ଘିଚଲେ ନାଇଁ ହେବା, ଜବରଦସ୍ତି ଘିଚରା ବଏଲା, ହଁ ସିନା, ଶୁନ ନା ଆଜ୍ଞା, କିନ୍ତୁ ମତେ ଘିଚବାର ଗ୍ୟାରେଣ୍ଟି ତ ବଏଲା। ହଁ, ଘିଚମି ବଏଲା। ଗୁଟେ କବିତା ଶୁନାଲା, ଯେଟା ସୋର୍ ଅଛେ, ଦୁଇଟା କବିତା ଶୁନାଲା, ସୋର୍ ଅଛେ। ତେହେରୁ ବଏଲା, ମୁଇଁ ଘିଚବାର ଗ୍ୟାରେଣ୍ଟି ଦଉଛେଁ, କିନ୍ତୁ ଘରକେ ଯାଉଛେଁ, ମୋର୍ ଡାଏରୀଟା ଆନମି ଆର୍ ଦାଦୁ ଶୁନାଲେ ଯେ ଘିଚମି ବଏଲା। ସାଙ୍ଗେ ସାଙ୍ଗେ ସେ ଲୋକ୍ ବଏଲା, ଆଜ୍ଞା, ଇ କୁଆଁଥି ବୁଡ଼ି ପଛେ ମରମି, ମୁଇଁ ଆର୍ ଜହ କବିତା ଶୁନେଇ ନାଇଁ ପାରେନ ବଏଲା। ଯାହା ଜୁହାର ମା ସମଲେଇ, ତୋର୍ ପୁଅ ପରଜାକେ ରଖିଥିବୁ ତୁଇ ସମଲେଇ, ମା ମାଏଟ୍‌କେ ବିରୋଧ କରୁଥିବା ଦଲାଲ ଟାଉଟରକେ ମଝିରେ ମଝିରେ ଦଉଥିବୁ ତୁଇ ହମଲେଇ। ଜୁହାର ମା ସମଲେଇ।